ତୋର ମୋବାଇଲକେ ସୁଇଚ୍ ଅଫ୍ ନାଇଁ କରିପାରେ, ବୁଝୁଛ? ତ ଫ୍ରେଣ୍ଡସ୍, ଇଟା ପୁରା ପାହାଡ଼ ତଲୁ ଉପର, ତଲୁ ଉପର ହେଇଛି ଯାଉଛୁ। ଇଟା କେତେ ଖତରନାକ ଡେଞ୍ଜର ଅଛେ, ଦେଖି ପାରୁଥିବେ। ଏଟା ଅଛେ ଦେଖ। ନାଇଁ, ବର୍ତ୍ତମାନ ଉତରି ଦେବାର କଥା। ତ ଟିକେ ବହୁତ ଡେଞ୍ଜର ଅଛେ। ତେବେ ଆମକେ ଟିକେ ଚାଲି ଚାଲି ଯିବାକେ ପଡ଼ବା। ବାପରେ, ବହୁତ ଡର ଲାଗିଥିଲା ହୋ। ଏବେ ତ ରାସ୍ତା ଦେଖଲ, କେନ୍ତା ଲାଗଲା ଦେଖଲ। ମାନେ ତମେ ବି କେବେ ଆଇଲେ ଏନ୍ତା ମାନେ ଗୋଟେ ଡିସିଜନ୍ ନେଇ ନେବ ଆରାମସେ। ଯେନ୍ ମାନେ ଶକ୍ତି ପୀଠ ଠାରୁ ଆଇଲୁ ଚାଲି ଚାଲି, ତମେ ଚାଲି ଚାଲି ଆଇବ, ସରି, ଆମେ ଶକ୍ତି ପୀଠ ଠାରୁ ଆଇଲୁ ବାଇକ୍ରେ। କେନେ ଦେଖୁଲୁ ତୁଇ? ନାଇଁ, ଚାଲ କରୁଛେ ମୁଇଁ। ଗୁଟେ ଭଲସେ କର ହୋ। ଦେଖଲ କେନ୍ତା ରାସ୍ତା। ତ ଆଜ୍ଞା, ଆପଣମାନକେ ବି ଦେଖେଇ ଦେଉଛେ ମୁଇଁ ରାସ୍ତା। ତ ଆପଣମାନେ ଦେଖିଦେଲେ। ଏବେ କୌଣସି ମାନେ ଖତରା ହେବା ପୂର୍ବରୁ ନିଜେ ଟିକେ ମାନେ ସଚେତନ ହେଇଥିବା ଦରକାର। ଆମେ ମାନେ ଡିସିଜନ୍ ଭୁଲ ନେଲୁ, ତିନି ଲୋକ୍ ବହିକରି ଗାଡ଼ି ଦେଲୁ, କିନ୍ତୁ ଆମେ ମରି ଯାଇଥିତୁ। ଗାଡ଼ି ବି ସ୍ଲିପ୍ ହଉଛେ, ରାସ୍ତା ଭଲ୍ ନାଇଁ ନା। ଦେଖଲ ଏବେ, ଆମେ ଯେ ମାନେ ଶକ୍ତି ପୀଠରୁ ମାନେ ଆଇଲୁ, ଆମେ ଯେନ୍ ଫାଷ୍ଟ ଆମକେ ଦେଖାଲୁ, ସେଠାରୁ ଯଦି ଆପଣମାନେ ଏବେ ସେନେ ଗାଡ଼ି ରଖିଦେବେ ଆର୍ ପ୍ଲିଜ୍ ଆପଣମାନେ ଚାଲି ଚାଲି ଆଇବେ। 1.5 କିଲୋମିଟର ହେବା, କିନ୍ତୁ ଇଟା 1.5 କିଲୋମିଟର ହେବା, ଚାଲି ଚାଲି ଆଇବେ। କିନ୍ତୁ ଗାଡ଼ିର ମାନେ ଡିସିଜନ୍, ଗାଡ଼ି ଯଦି ବୁକ୍ ନାଇଁ ଆସିବ, ଖତରା ବି ଅଛି। କାରଣ ଦେଖୁନ୍, ପାହାଡ଼ ପର୍ବତର କଥା ଜାଣିଛନ୍ ଆପଣମାନେ, ଯଦି କେନ୍ତା ମାନେ ଗାଡ଼ି ଯଦି ସ୍ଲିପ୍ ହେଇଗଲା ବୋଲେ ଆପଣମାନଙ୍କ ଜୀବନକେ ମାନେ ଖତରା। ତ ସେଥିଲାଗି ଆମର୍ ଭିଡ଼ିଓକେ ଦେଖୁନ୍ ଆର୍ ଆମର୍ ଭିଡ଼ିଓରେ ଆମେ ଯାହା କହୁଛୁଁ, ଆମର୍ କଥା ବି ବଡ଼ ଭାଇ ଆକାରେ ଟିକେ ଆମେ ପାଳନ କରୁନ୍ ତମେ ବି। ତ ଚାଲୁନ୍, ଆମେ ବର୍ତ୍ତମାନ ଆସିଛୁ ଇଟା ଆମେ ଧବଳେଶ୍ୱର ମନ୍ଦିର, ଯେନ୍ଟାକି ମାନେ ପ୍ରତିବର୍ଷ ଟିକେ ଟିକେ କରି ଭଗବାନ ବଢ଼ସନ୍ କାହେଲେ, ମୁଇଁ ଶୁଣିଛେଁ ଭଗବାନ ବଢ଼ସନ୍ କାହେଲେ। ତ ଯିମା ଆମେ, ଦେଖାମା ବାବା ଧବଳେଶ୍ୱରଙ୍କ ମୂର୍ତ୍ତି, ଯେନ୍ଟାକି ମାନେ ପାହାଡ଼ ତଲେ ମାନେ ଯେନ୍ଟା ପଥରରେ ମାନେ ପଥର ତଲେ ମାନେ ସେ ଭଗବାନଟା ମାନେ ଉତ୍ପତ୍ତି ହେଇଛନ୍। ତ ଆସ ଚାଲୁନ୍ ଦେଖାମା ସେ ବାବାକେ, ବାବା ପାତାଳେଶ୍ୱର, ବାବା ସରି ଧବଳେଶ୍ୱର କେନ୍ତା କରି ମାନେ ବାହାରିଛନ୍, ସେଟା ଆମେ ଆପଣକେ ଦେଖାମା। ତ ଚାଲୁନ୍ ଷ୍ଟାର୍ଟ କର୍ମା। ଏ ଭାଇ, କାରେ ଯାଉଛନ୍ ଜି? ଟିକେ ବନ୍ଦ କରିଦିଅ। ଏଠା ବଜିବ। ତ ଚାଲୁନ୍ ଦେଖାମା ବାବା ଧବଳେଶ୍ୱର ଦେଖାମା। ବାପରେ, ଦେଖୁନ୍ କେନ୍ତା ପାହାଡ଼ ଉପରେ ଅଛି ଦେଖୁନ୍। ପାହାଡ଼ ଦେଖୁନ୍। ଯାର୍ ଯଦି ଦେହ ଖରାପ ଅଛେ ବୋଲେ ପ୍ଲିଜ୍ ନାଇଁ ଆସବେ ଇନକେ, କାରଣ ଇଟା ପାହାଡ଼ ପର୍ବତ ହେଇକରି ମାନେ ବହୁତ କଷ୍ଟର ସାମ୍ନା କରିକି ଯିବାକୁ ପଡୁଛେ ମନ୍ଦିରକେ। ଦେଖିପାରୁଥିବ କେତେ ମାନେ ଭାରି ଲାଗଲାନେ ବୋ। ଦେଖିପାରୁଥିବେ ଆପଣମାନେ, ଖରା କେନ୍ତା କରୁଛି। ଏଇଟା 2 ମିନିଟ୍ ହେଲା ଆମେ ଚଢୁଛୁ। ରାସ୍ତା ଦେଖୁନ୍, କେତେ କଷ୍ଟ ଲାଗୁଛି ଚଢ଼ବା ଲାଗି। ନାଇଁ ଦା, ବହି ନାଇଁ ପାରେ ନା, ଜିଭି ନା ପାନି ଫୁଟେ। ଦେଖିପାରୁଥିବେ। ଦେଖିପାରୁଥିବେ, ଦେଖୁନ୍, ମହାଦେବ ତାଙ୍କ ମନ୍ଦିର ଦେଖୁନ୍, କେତେ ମାନେ ଭିତରେ। ମୁଇଁ ତ ବୁଝି ନି ପାରେ, ମହାଦେବ ଯେନେ ବି ଉତ୍ପତ୍ତି ହେସନ୍, ଯେନେ ବି ମାନେ ମହାଦେବର ନାଁ ଥିବା, ତମେ ଦେଖବ ଯେ ନଦୀ ତଲେ କିମ୍ବା ପାହାଡ଼ ତଲେ କିଛି ଗୋଟେ ଏଇଟା ଭଗବାନର କିଛି ରହସ୍ୟ ଅଛି। ତ ଚାଲୁନ୍, ଆମେ ସେ ଭିତରକେ ଯିବା ଲାଗି ନିଚୁ ଯିମା, ଭଗବାନର ଦର୍ଶନ କର୍ମା। 330 ଦାଦା, ନାଇଁ ଯାଇପାରେ, ଖୁବ୍ କଷ୍ଟ। ଓ, ତ କାଣା କର୍ମା ଭାଇମାନେ, ଦେଖୁନ୍, ଏତେ କଷ୍ଟ ଆଇଲା ପରେ ବି ମନ୍ଦିରକେ ବନ୍ଦ କରି, ଦେଖୁନ୍, ଏଟା ବନ୍ଦ ନାଇଁ କେନେ, ଦେଖୁନ୍, ମନ୍ଦିରରେ ତାଲା ପଡ଼ିଯାଇଛି। ତ ଆଉ ଭିତରକେ ତ ତାଙ୍କର ନିୟମର ବିରୁଦ୍ଧରେ ମାନେ ଯିବା ଉଚିତ ନାଇଁ ସେ। ସେଟା ବେଟର୍ ହେବା, ଆମେ ମାନେ ଫେର୍ମା ଘରକେ ଆଉ। ଆମର ଏକା ଭୁଲ୍, କାରଣ ଆମେ ଭୁଲ୍ ଟାଇମ୍ରେ ଆଇଛୁଁ, ସେଥିଲାଗି ମନ୍ଦିର ବନ୍ଦ ଅଛି। ମନ୍ଦିର ଖୁଲବାର ଗୋଟେ ଟାଇମ୍ ଅଛି, ଏବେ ପୂଜକ ମାନେ ଖାଇ ଯାଇଛନ୍, ସେଥିଲାଗି ମନ୍ଦିର ବନ୍ଦ କରୁଛନ୍। ତ ଚାଲୁନ୍, ଆମେ ତ ଯାଇ ନି ପାରଲୁ, ନେକ୍ସଟ ଟାଇମ୍ ଯେବେ ବି ଆଇଲେ ଆପଣମାନକେ ମନ୍ଦିରେ ଭଗବାନ ଧବଳେଶ୍ୱରଙ୍କର ଫଟୋ ଦେଖାମା, ସରି, ତାଙ୍କର ମୂର୍ତ୍ତି ଦେଖାମା। ସେ ଭିତରେ ବି ମାନେ ଯେତେ ମାନେ ପରିବେଶ ଅଛି, ଯେତେ ମାନେ ସିନ୍ ଅଛେ, ସିନେରୀ ଅଛେ, ସବୁ ଆପଣଙ୍କୁ ଦେଖାମା। ତ ଚାଲୁନ୍, ଏତିକି କହି ମୁଇଁ ଆପଣମାନକେ ବିଦାୟ ନଉଛେ ମୁଇଁ। ଯଦି ଆମର ଭିଡ଼ିଓକେ ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍ କରବେ, ଆର୍ ଆମର ଭିଡ଼ିଓକେ ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାରଣ ଗୁଟେ ଭିଡ଼ିଓ ବନାବାଟା ବି ବହୁତ ମେହନତ ଲାଗ୍ସି। ତ ଚାଲୁନ୍, ଭେଟମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ତ।